ହ୍ୟାଲୋ ଫ୍ରେଣ୍ଡ, ମୁଇଁ ପୁଷ୍ପା। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣମାନଙ୍କୁ ସ୍ୱାଗତ। ଆଜି ପୋଷଣ ଟ୍ରାକର୍‌ରୁ କେନ୍ତା କରି ଆମର୍ ଯେନ୍ ପ୍ରିସ୍କୁଲ୍ ଛୁଆମାନେ ଆଘୁ ଥିଲେ ଆଉ ପ୍ରାଥମିକ ବିଦ୍ୟାଲୟକେ ଗଲେ, ସେ ଛୁଆମାନଙ୍କୁ କେନ୍ତା କରି ଡିଲିଟ୍ କର୍ମା, ସେଥିର୍ ବାବଦରେ ଆଜି କିଛି ଶିଖ୍ମା ଆସୁନ୍। ଦେଖୁନ୍, ଆମେ ଫାର୍ଷ୍ଟ ଯିମା daily tracking, home visit, ତାର୍ ପରେ ବେନିଫିସିଆରୀ, ଏଠାନ୍‌କେ ଯିମା। ତାର୍ ପରେ ଆମର୍ ପ୍ରିସ୍କୁଲ୍ ଛୁଆ, ଏଠାନ୍‌କେ ଟଚ୍ କର୍ମା। ପ୍ରିସ୍କୁଲ୍ ଛୁଆ ଏଠାନ୍‌କେ ଟଚ୍ କର୍ମା। ତାପରେ ପ୍ରିସ୍କୁଲ୍ ଛୁଆ ବାହାରବେ ଆମର୍। ଦେଖୁନ୍, ଏଟା ଆମର୍ ଛୁଆମାନେ, ସ୍କୁଲ୍ ଛୁଆମାନେ। ଯେନ୍ ଛୁଆଟା ସ୍କୁଲ୍ ଗଲାନ, ତାହାକେ ନାଇଁ କାଟବାର୍, ଆମେ ଏଠାନୁ ଡିଲିଟ୍ ନାଇଁ କରବାର୍। ସେଟାକେ ମୁଇଁ ଗୁଟେ କରି, ଗୁଟେ ଡିଲିଟ୍ କରି କରି ଦେଖଉଛେଁ। ରାଜୀବ ବାଘ। ଏଇ ଥ୍ରୀ ଡଟ୍‌ରେ ଆମେ କ୍ଲିକ୍ କଲା, ତାରପରେ ଅପଡେଟ୍ ପ୍ରୋଫାଇଲ୍‌କେ ଯିମା, ଅପଡେଟ୍ ପ୍ରୋଫାଇଲ୍। ଏଠାନ୍‌କେ ଟଚ୍ କର୍ମା, ଅପଡେଟ୍ ପ୍ରୋଫାଇଲ୍‌କେ ଟଚ୍ କର୍ମା। ଅପଡେଟ୍ ପ୍ରୋଫାଇଲ୍ ଦେଖିଲା ପରେ ଏଠାନ୍‌କେ ଦେଖୁନ୍, ଏଟା ତାର୍ ସବୁ ଆସୁଛେ, ତାର୍ ଡେଟ୍ ଅଫ୍ ବାର୍ଥ ସବୁ ଆସୁଛେ ଏଟା। ଗୋଇଂ ଟୁ ସ୍କୁଲ୍ ଯେନ୍‌ଠାନ୍ ଲେଖା ହେଇଛେ, ଏଟା ନୋ ଲେଖା ହେଇଛେ। ଏଠାନେ ଏଟା ନୋ ଲେଖା ହେଇଛେ, ଆଗରୁ ଆମଠାନେ ଥିଲା ବୋଲି। ଏବେ ଆମେ କାଣା କର୍ମା, ଏଠାନେ ଟଚ୍ କର୍ମା, ଏଇ ଜାଗାରେ। ୟେସ୍ ଜାଗାରେ ଟଚ୍ କର୍ମା। ଯଦି ୟେସ୍ ଏଟା ହେଇଗଲା, ୟେସ୍ ହେଇଗଲା, ତାରପରେ 24 ଘଣ୍ଟା ପରେ ଏଟା ଡିଲିଟ୍ ହେବା। ସାଙ୍ଗେ ସାଙ୍ଗେ ଡିଲିଟ୍ ନାଇଁ ଦେଖେ, 24 ଘଣ୍ଟା ପରେ ହିଁ ଡିଲିଟ୍ ହେବା ଏଟା। ଆମର୍ ଛୁଆମାନେ ସର୍ଭେରେ ରହେବେ, ହେଲେ ଇ ଜାଗାନୁ ଡିଲିଟ୍ କରବାକେ ପଡ଼ବା। ରାଜୀବ ବାଘ, ମୁଇଁ ତାକୁ ଡିଲିଟ୍ କରିଛେଁ। ଇ 24 ଘଣ୍ଟା ପରେ ହିଁ ଡିଲିଟ୍ ହେବା, ସାଙ୍ଗେ ସାଙ୍ଗେ ଡିଲିଟ୍ ନାଇଁ ହୁଏ। ଦେଖୁନ୍, ଯଦି ମୋର୍ ଭିଡ଼ିଓ ଭଲ୍ ଲାଗଲା, କମେଣ୍ଟ କରବେ, ଲାଇକ୍ କରବେ, ସେୟାର କରବେ।